ତ hello guys, everyone, welcome back to my YouTube channel. Guys, ଇଟା ଆମେ ସକାଲୁ ସକାଲୁ ବାହାରି ପଡ଼ିଥିନୁ ଆମର୍ ବଲାଙ୍ଗୀର ଟାଉନ୍‌କେ। ଟାଉନ୍‌ରୁ ଆମେ ଯେନ୍ଟା ଇଟା ଆସିଥିନୁ ଚାଏ ସେଣ୍ଟର୍‌କେ। ଆର୍ ଇଟା ଦେଖ, ମୋର୍ ଭାଇମାନେ ସମସ୍ତେ ହସୁଛନ୍ ଆର୍ ବହୁତ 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 ମଜା ମାରନୁ ଭାଇ। ଆର୍ ଆମେ କେନ୍‌କେ ଯାଇଥିନୁ, ସେ ଜିନିଷଟା ବି ଆପଣମାନକେ ଦେଖାମି। ଇଟା ଦେଖୁନ୍, ଇଟା କଥାବାର୍ତ୍ତା ଡିସ୍କସ୍ ଚାଲିଥିଲା। ତାପରେ ଇଟା ଆମର୍ ଭାଇଟେ ଚାହା ଆଣିକରି ଆସ୍ଲେ। ଚା ଆଣି ସାରିଲା ପରେ ଭାଇ ଦେଖ ଖାସିୟତ ଯେନ୍ଟା କି ଦେଖ, ଇଟା ମତେ ଆଶିଷ ଭାଇ ଚାହା ଦେଲେ। ଆଉ ତାପରେ ମୁଇଁ ଚାହା ଆଣିକରି ଆସ୍ଲି, ଆଉ ତାପରେ ଆମେ ଗୋଟେ ଠାନେ ଗଦା ହେନୁ ସମସ୍ତେ ଆର୍ ପିଇନୁ। ଏଟା ସକାଲର୍ ଭାଇ, ଆମେ ଯାଇଥିନୁ ପୁରା କରେକ୍ଟ 5:30, 5 ବଜେ ଆଡ଼େ ଯାଇଥିନୁ ଆମେ ଏନ୍ତା। ତ ଦେଖ, ଏଇଟା ଆମର୍ ପାଖେ ଏଇଟା ଯେନ୍ଟା ଆମେ ରହୁଛୁଁ, ସେଟା ଏନ୍ତା ଅଛେ। ତାପରେ ଆମେ ସିଧା ଭାଗି ଆସ୍ନୁ ଜଙ୍ଗଲ ଭିତରେ। ଜଙ୍ଗଲ ଭିତରକେ ଭାଗି ଆସ୍ନୁ ବୋଲେ ଭାବୁଥିବ ଏଇଟା କେନ୍ ଆଡ଼େ ଗୋଟେ ଯାଉଛନ୍ ବୋଲିକରି। ଆମେ ସିଧା ସିଧା ଉପରକେ ଚଢ଼ି ପଡ଼ନୁ, ଯେନ୍ଟା କି ଆମର୍ ଆଗକେ ଚାଲ ଦେଖାମି ହେଲା, କେନ୍ଟା ଯାଉଛୁଁ ଦେଖ। ଏଇଟା ମୁଇଁ ସିଧା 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 ଆମେ ଚାଲି ଚାଲି ଯାଉଛୁଁ, କଣ୍ଟିନ୍ୟୁ ଚାଲିଥିନୁ ନ। ଏଇଟା ସିଧା ଏଇଟା ଆମର୍ ବିନୟ ଭାଇ ଯେନ୍ଟା ଉପରକେ ଚଢ଼ି ପକାଲେ। ଆର୍ ଇ ଗୁଛା କୁନା ଭିତରକେ ଏଇଟା ଯିବାର ମାନେ ଏଇଟା ଯେ ତମେ ଭାବୁଥିବ ଏଇଟା କାଏଁ ଲାଗି ଯାଉଛନ୍ ବୋଲିକରି। ଆମେ ସିଧା ଏଇଟା ଯାଉଛୁଁ, ଏଇଟା ହାତୀ ପାହାଡ଼। ହାତୀ ପାହାଡ଼କେ ଏଇଟା ଚଢ଼ୁଛୁଁ। ଆର୍ ବିନୟ ଭାଇକେ ପଚରାଲି ଟାଇମ୍‌ଟା କେତେ ହେଲା ବୋଲିକରି, ସେ ମୋବାଇଲ୍ ବାହାର କଲେ ଆର୍ ଟାଇମ୍‌ଟା ମତେ ଏଇଟା କହେଲେ। ଆଉ ଏଇଟା ଚାଲି ଚାଲିଛୁଁ ଏଇଟା ହାତୀ ପାହାଡ଼କେ। କେନ୍ତା ମୁଡ୍ ଗୁଟେ ହେଲା ଯେ ଆମେ ଭାବି ନାଇଁ ଥାଇ, ହେଲେ ନି ଆମେ ସକାଲୁ ଚାଏ ଚୁଇ ପିଇ କରି ତାପରେ ଆମେ ଏଇଟା ହାତୀ ପାହାଡ଼କେ ଏଇଟା ବାହାରି ପଡ଼ନୁ। ଆଉ ଏଇଟା ବସ୍ନୁ, ଏଇଟା କିଛି ଟାଇମ୍ ସ୍ପେଣ୍ଡ କରବାର୍ ଲାଗି ସାଙ୍ଗମାନଙ୍କର ସାଙ୍ଗେ ଏଇଟା ଆମେ ଉପରକେ ଚଢ଼ି ପକାନୁ। ଆଉ ଏଇଟା ଚଢ଼ତେ ଯାଉଛୁଁ ଭାଇ। ଆର୍ ଇ ଦିନଟେ ବହୁତ ଭଲ୍ ଲାଗଲା, ଯେହେତୁ ନିକେ ସକାଲୁ ସକାଲୁ ନେଚର୍ ହାୱା ପବନରେ ଆମେ ଗୁଟେ ପୁରା ଦିନଟା କାଟନୁ। ତ ଇନେ ପଥର ଏନ୍ତା ଅଛେ, ବସବାର୍ ଲାଗି ଏନ୍ତା ଅଛେ ହାତୀ ପାହାଡ଼ରେ। ଆଉ ଦେଖ, ଏଇଟା ବସିଛୁ, ଏଇଟା ହାତୀ ପାହାଡ଼ର ଭ୍ୟୁ ଦେଖ, ଏଇଟା ବଲାଙ୍ଗୀରର ଭ୍ୟୁ କେନ୍ତା ଅଛେ ଦେଖ, ପୁରା ଭ୍ୟୁ ପୁରା ଏନ୍ତା ରହିସି। ତ ବହୁତ ବଢ଼ିଆ ଦିଶୁଛେ। ଏମାନେ ଏଇଟା ବସିକରି ଏଇଟା ସକାଲୁ ସକାଲୁ ଝୁମରୁଥିଲେ। ଏଇଟା ଯେନ୍ତା ଭ୍ୟୁ ଦେଖ, ଆକାଶକେ ଦେଖ କେନ୍ତା ଦିଶୁଛେ ଭାଇମାନେ। ତ ଭାବି ପାରୁଥିବ, ଏଇ ଦିନଟା ଫିଲିଙ୍ଗସ୍ ପୁରା ବହୁତ ଭଲ୍ ଲାଗଲା। ଆଉ ଠିକ୍ ଅଛେ ଗାଇସ୍, ନେକ୍ସଟ ଫିର୍ ମିଲମା। ଆଉ କାଣା କହେମି, ଏତ୍କିରେ ମୋର୍ ବ୍ଲଗ୍ ଏଣ୍ଡ କରନି। ଓକେ।